ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର। ଆଉ ଇହାଛିନି ସିମେଇ କର୍ମା, ସିମେଇ ଟିକେ ଘାଣ୍ଟମା। ତ ତେଲ୍ ଦେଇକରି କଢ଼େଇ ବସେଇ ଦେଇଥିଲି ଇହାଛିନି। ଆଉ ତାପରେ ଇଟା ସିମେଇକେ ରୁକି ନେଲି ଇଥି। ଘି ଟିକେ ନାଇଁ ତ ତେଲ୍ ଟିକେ ଦେଇକରି ସିମେଇକେ ଭାଜିଦେମା। ମୁଇଁ ଇଟା ଘି ଟିକେ ଦେଇ ଦେଇଥିଲି। ତ ଇହାଛିନି ଭାଜିଦେମା। ଟିକେ ଟିକେ ଯେନ୍ତା ଲାଲ୍ ହେବା ଯାକର୍ ଟିକେ ଭାଜିଦେମା। ଆର୍ ଲାଲ୍ ହେଲେ ଯାକର୍ ହି ସିମେଇଟା ଭଲ୍ ଲାଗ୍ସି। ଆମେ ତ ଏନ୍ତା ସିମେଇ କରସୁଁ, ହେଲେ ଯେନ୍ ମାନେ ଅଲଗା ଅଲଗା ସିମେଇ ଯଦି କରସନ୍ ବେଲେ ଆପଣମାନେ ବି କମେଣ୍ଟରେ କହେବେ ଯେ କେନ୍ତା ଆପଣମାନେ କରସନ୍ ସିମେଇ। ବେଲେ ମୁଇଁ ତ ଏନ୍ତା କରୁଛେଁ, ବେଲେ ଆପଣମାନଙ୍କୁ ଦେଖଉଛେଁ ଇଟା। ଆଉ ଯଦି ଆପଣମାନଙ୍କୁ ମୋର୍ ଭିଡ଼ିଓଟା ଭଲ୍ ଲାଗ୍ବା, ପ୍ଲିଜ୍ ଲାଇକ୍, ସବସ୍କ୍ରାଇବ୍ କରିନେବେ। ଯେନ୍ ମାନେ ନୂଆ ଅଛନ୍ ବି ଭିଡ଼ିଓରେ, ସବସ୍କ୍ରାଇବ୍ କରିନେବେ। ଆଉ ବେଲ୍ ଆଇକନ୍କେ ଦବେଇ ନେବେ, ଯେନ୍ଟା କି ମୋର୍ ନୂଆ ନୂଆ ଭିଡ଼ିଓ ମାନ ଆପଣମାନଙ୍କର୍ ନିକେ ପହଞ୍ଚିଯିବା। ତ ଦେଖୁନ୍, ଇଟା ଟିକେ ଟିକେ ଲାଲ୍ ହେଇ ଆସ୍ଲାନ। ଆଉ ଆମେ ନୂଆ ନୂଆ ୟୁଟ୍ୟୁବର୍ ମାନେ ସଭେ ସବକିରର୍ ସାଙ୍ଗେ ସାଥ୍ ଦେଇକରି କଲେ ଯାକର୍ ସବକିରର୍ଟା ବଢ଼ବା, ଆଗ୍କେ ବଢ଼ି ପାର୍ମା ସମସ୍ତେ। ତ ହେନ୍ତା ହିସାବେ ସଭେ ସବକିରର୍ ଗୁଟେ ପରିବାର୍ ହେଇକରି କର୍ମା। ତ ଇହାଛିନି ଦେଖୁନ୍, ମୋର୍ ସିମେଇ ଟିକେ ଲାଲ୍ ହେଇ ଆସ୍ଲାନ। ଆଉ ସବୁ ତ ଆପଣମାନଙ୍କ ସାଙ୍ଗେ ସେୟାର କରିପାରମି, ଆପଣମାନେ ତ ନିଜର୍ ପରିବାର ଲେଖେଟା ବେଲେ ସବୁ କହିପାରମି ଆପଣମାନଙ୍କର୍ ସାଙ୍ଗେ, ବେଲେ ହେଥିର୍ ଲାଗି ସବୁ କହେସିଁ। ଆପଣମାନେ ଯଦି ବି ହେନ୍ତା ଭାବୁଥିବେ ନିଜର୍ ଲେଖେନ୍, ବେଲେ ଆପଣମାନେ ବି କମେଣ୍ଟରେ କହେବେ। କିଛି ଭୁଲ୍ ହଉଥିଲେ ବି କହେବେ, ଆଉ କିଛି ଭଲ୍ ହଉଥିଲେ ବି କହେବେ। କେନ୍ଟାକେ ବଡ଼୍ ଲୋକର୍ନୁ ଟିକେ ଶିଖି ହେସି, କି ଯେନ୍ଟା ନାଇଁ ଜାନିଥିଲେ, ବେଲେ ଆପଣମାନେ ବି ମତେ ବତାବେ। ନନି ଆମର୍ ଇଟା କାଣା କରୁଛ ବୋଲି ହେଇଛେ। ତାକେ ଟିକେ ଥଣ୍ଡା ଲେଖେ ଥିଲା ବେଲେ ହେଥିର୍ ଲାଗି ସିଉଟର୍ ଉଢ଼ମି ବଏଲା, ଉଢ଼ି ଦେଇଥିଲା ଏଟା। ଆଉ କାଣା କରୁଛ ବୋଲି ଏଟା ଦେଖି ହେଇଥିଲା। ତ ଇଟା ଲାଲ୍ ହେଇଗଲା ଇହାନି। ଥି ପାଏନ୍ ଟିକେ ଦେଇଦେମା, ଯେତ୍କି ଲାଗ୍ବା। ଆପଣମାନେ ବି ଯେତ୍କି ଲାଗ୍ବା ଦେବେ, ଯେତ୍କି ହିସାବେ ରଖ୍ବେ। ଫୁଟ୍ବା ଆଉ ସିମେଇଟା ଭଲ୍ କରି ଫୁଲ୍ବା। ଆଉ ଏଥି ଚିନି ଦେଇଦେମା। ଚିନି ବି ଯେତ୍କି ଲାଗ୍ବା, ହେନ୍ତା ହିସାବେ। ଯେନ୍ ମାନେ ଜହ ଖାଏସନ୍ ଜହ ଦେବେ, ଆର୍ ଯେନ୍ ମାନେ କମ୍ ବି ଖାଏସନ୍ କମ୍ ବି ଦେଇକରି କରିପାରବେ। ଆଉ ଏଥି ଗୁରସ୍ ବି ଦେମା। ଅମୁଲ ଗୁରସ୍ ବି ଦେଲେ ହେସି ଆଉ ଗାଈ ଗୁରସ୍ ବି ଦେଲେ ହେସି ଏଥି ସିମେଇରେ। ଆଉ ଗାଈ ଗୁରସ୍ ଦେଲେ ପାଏନ୍ ନାଇଁ ଲାଗେ। ତ ଇହାଛିନି ଫୁଟିଗଲାନ ଏଇଟା। ଫୁଟିଗଲା କି ମୁଇଁ ଏଇଟା ଅମୁଲ ଗୁରସ୍ ଦେଇ ଦଉଛେଁ। ଅମୁଲ ଗୁରସ୍ ଥି ବି ବଢ଼ିଆ ଲାଗ୍ସି। ଗାଈ ଗୁରସ୍ ନାଇଁ ଥିଲେ ଅମୁଲ ଗୁରସ୍ ବି ଦେଇକରି ବି ବଢ଼ିଆ କରିପାରବେ। ତ ମୋର୍ ସିମେଇ ରେସିପିଟା ଦେଖୁନ୍ ଇଟା କେନ୍ତା ହେଲା ଯେ। ଆପଣମାନକୁ ଯଦି ଭଲ୍ ଲାଗଲା ବେଲେ ପ୍ଲିଜ୍ ମୋର୍ ଭିଡିଓକେ ସ୍କିପ୍ ନାଇଁ କରି କରି ଦେଖିବେ। ଆଜିର ଭିଡିଓଟା ହେଲା ଏତ୍କି।